ୱାଓ, ଏତେ ଟେଷ୍ଟ! ରିଏଲି ସାଙ୍ଗମାନେ, ଆଜି ବହୁତ ବଢ଼ିଆ ହେଲ୍ଦି ଟିଫିନ୍ ଗୋଟେ କରିଛେ। ହାଇ ଏଭ୍ରିୱାନ୍, ସକାଲୁ ସକାଲୁ ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ। ଆପଣମାନେ କେନ୍ତା ଅଛନ୍? ଆପଣମାନେ ବହୁତ ଭଲରେ ଥିବେ, ମୁଁ ମଧ୍ୟ ବହୁତ ଭଲରେ ଅଛେ। ଯେନ୍ଟାକି ସାଙ୍ଗମାନେ, ସକାଲୁ ସକାଲୁ ଗଧା ପଧା କରିକି ଅଲରେଡ଼ି ରେଡ଼ି ହେଇସାରିଲିନି। ଆଉ ଲେଡ଼ିଜ୍ ମାନଙ୍କର କାମ ତ ଆପଣମାନେ ଜାଣିଛନ୍, ସକାଲୁ କିଚେନ୍ କେ ନେଇ ଗଲେ ବିଲକୁଲ ବି ଚଲେ ନାଇଁ ହୁଏ। ଆଉ ଆଜି କାଣା ଟିଫିନ୍ କରିବି, ଆପଣମାନଙ୍କ ପାଖେ ସେୟାର କରିବି। ଆଉ ଚାଲୁନ୍ ଯିମା। ଏନ୍ତା ତ ସକାଲୁ ସକାଲୁ ଆଜି ପୁରା ନେକେ ମୌସମଟା ପୁରା ଅନ୍ଧାର କରିଛି, ବୋଧେ ଏବେ ତେବେ ବର୍ଷା ହେବାର ଉପରେ ଅଛେ ନା। ଆଉ ଚାଲୁନ୍, ଆଜି ଭିଡ଼ିଓ ଷ୍ଟାର୍ଟ କର୍ମା। ସାଙ୍ଗମାନେ, ଆଜି କରିଛେ ମୋର୍ ଘରେ ସ୍ପେଶାଲ ସୁଜି କାକରା। ପହଲା ତ ସୁଜିକେ ବ୍ରାଉନ୍ ହେଲା ପର୍ଯ୍ୟନ୍ତ ଘିରେ ଭାଜି ନେଲି। କଢ଼େଇରେ ଦେଇନେଲି ଘିଅ। ଘିଅ ଗରମ ହେଲା ପରେ ତେଜପତ୍ର, ଜିରା ଟିକେ ବ୍ରାଉନ୍ ହେଲା ପର୍ଯ୍ୟନ୍ତ ଛାଡ଼ିଦେଲି। ତାପରେ ପକେଇନେଲି 1 ଲିଟର କ୍ଷୀର। କ୍ଷୀର ଫୁଟଲା ପରେ ସେଠି ସ୍ୱାଦ ହିସାବେ ଲୁଣ ଦେଇନେଲି, ଚିନି ଦେଇନେଲି। ଭାଜଲା ସୁଜି ରଖିଥିଲି, ବହୁତ ବଢ଼ିଆ ହିସାବେ ଘାଣ୍ଟି ଦେଲି। 4ରୁ 5 ମିନିଟ୍ ଢାବି ଦେଲି। ତାପରେ ଥାଳିରେ ଘିଅ ଦେଇନେଇ କରି ଟ୍ରାନ୍ସଫର୍ କରିଦେଲି ସୁଜିକେ। ପାଣି ହାତ ହେଇକରି ବହୁତ ବଢ଼ିଆ ସେ ଗୋଟେ ଚାରିଆଡ଼େ ଫେଲେଇ ଦେଲି। ଫ୍ୟାନ୍ରେ ବେଶୀ ନାଇଁ ହେଲେ ବି 4ରୁ 5 ମିନିଟ୍ ରଖିଦେଲି, ଆଉ ବହୁତ ବଢ଼ିଆ ହିସାବେ କଟିଂ ବି ହେଇଗଲା। ଦେଖୁନ୍, ଆଜି ମୋର୍ ପୁଅ ପୁରା ଦିଲ ଖୁସ୍ରେ ଖାଇ କରି ଆସ୍ବା। ପିଲା ଛୁଆମାନକେ ଯଦି ତାକର୍ ପସନ୍ଦର ଖାଇବାଟା ଦେବେ ବେଲେ ଟିଫିନ୍କେ ପୁରା କ୍ୱିଟ୍ କରି କରି ଆସ୍ବେ। ନିଜର ପସନ୍ଦର ଯଦି ଖାଇବାଟା ଦେବେ, ଦେଖିବେ ବି ସତ୍ କହେଲା ବେଲେ ଛାଡ଼ି କରି ଆସ୍ବେ। ମୋର୍ ପୁଅ ଆକ୍ଚୁଆଲି ଏନ୍ତାକା କରିଥିଲା, ମୋର୍ ପସନ୍ଦର ଯେବେ ବି ଯେକୌଣସି ଟିଫିନ୍ କରି କରି ଦିଏଁ, ସେ ଆକ୍ଚୁଆଲି ପ୍ରାୟ ଛାଡ଼ି କରି ଆସେ। ଏବେ ତାର୍ ପସନ୍ଦର ମୁଇଁ ଖାଇବାଟା ଦଉଛେ, ସବୁଦିନ କ୍ୱିଟ୍ କରି କରି ଆସେ। ଯା ବେଟା, ଭଲ ହିସାବେ ଧନ, ବାଏ ବେଟା।